Hello friend, welcome to my channel Sambalpuri ଖାନା। ଆଜ୍ ମୁଇଁ ସୁନସୁନିଆ ଶାଗ୍‌କେ ଖଡିମି। ସୁନସୁନିଆ ଶାଗ୍ କେନ୍ତା କରି ଖଡିମି ଯେ ମୁଇଁ ହେଟା ଆପଣମାନକୁ ବତଉଛେଁ। ଏଟା ସୁନସୁନିଆ ଶାଗ୍ ଏ। ସୁନସୁନିଆ ଶାଗ୍‌କେ ମୁଇଁ ଧୁଇ କରି, ଭଲ୍ କରି ବାଛି କରି ଧୁଇ ଦେଇଛେଁ। ଆଉ ଏଟା ପାନି ପକେଇ ଦେଇଛେଁ। ଏ ସୁନସୁନିଆ ଶାଗ୍ ବହୁତ ଟେଷ୍ଟ ଲାଗ୍‌ସି ଖଡି କରି ଖାଇଲେ। ଇହାଦେ ଏଟା ବର୍ଷା ମାସେ ମିଲସି ଇ ଶାଗ୍‌ଟା। ଆପଣମାନେ ଜାନିଥିବେ ସୁନସୁନିଆ ଶାଗ୍ ବେଲେ କାଣା ଯେ। ବର୍ଷା ମାସେ ମିଲସି, ଏଟା ବହୁତ ଟେଷ୍ଟ ଲାଗ୍‌ସି ଖାଇଲେ। ଏଟା ବହୁତ ପ୍ରକାରର ରାନ୍ଧସନ୍। ମୁଇଁ ଆଜ୍ ଖଡି କରି ବତାମି ସୁନସୁନିଆ ଶାଗ୍। ଆଉ ଇ ସୁନସୁନିଆ ଶାଗ୍ କାଣା କାଣା ମିଶାମି ଯେ, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ମୁଇଁ ନେଇଯାଇଛେଁ ମାଖନ୍ ଖଣ୍ଡେ, ଛୋଟ୍ ଖଣ୍ଡେ ମାଖନ୍, ମାନେ ଛୋଟ୍ ଛୋଟ୍ କରି କାଟି କରି ଧୁଇ ଦେଇଛେଁ। ତାପରେ ସୁନସୁନିଆ ଶାଗ୍ କରିଯିବାର୍ ଲାଗି ଲେସୁନ୍, ଶୁଖା ମିର୍ଚା, ସୁର୍ଷୋ, ଆଉ ଏଟା ନୁନ୍ ନେଇଛେଁ, ଆଉ ଏଟା ବରି ଟିକେ ନେଇଯାଇଛେଁ। ସୁନସୁନିଆ ଶାଗ୍ ଦେଲେ ବହୁତ ବଢ଼ିଆ ଲାଗ୍‌ସି ବରି। ଆସୁନ୍ ଦେଖମା ମୁଇଁ କେନ୍ତା କରି ସୁନସୁନିଆ ଶାଗ୍ ଖଡୁଛେଁ ଯେ। ଗ୍ୟାସ୍‌ରେ କରେଇଟେ ବସେଇ କରି ମୁଇଁ ପାଏନ୍ ଦେଇ ଦେଇଛେଁ। ପାଏନ୍ ଫୁଟି ଗଲାନ, ମାଖନ୍‌କେ ଟିକେ ସିଝେଇ ଦେମା। ମାଖନ୍‌କେ ଆମେ ସିଝାମା। ମାଖନ୍ ଟିକେ ଛାଁଫିଲେ ଜଲ୍ଦି ନାଇଁ ସିଝି ପାରେ, ସେଥିର୍ ଲାଗି ସିଝେଇ ଦେଲେ ମାଖନ୍‌ଟା ବଢ଼ିଆ ହେସି। ଶାଗ୍ ସାଙ୍ଗେ ଲଦର୍ ବଦର୍ ହେସି, ସେଥିର୍ ଲାଗି ମୁଇଁ ମାଖନ୍‌କେ ଟିକେ ସିଝେଇ ଦଉଛେଁ। ଏଟାକେ 5 ମିନିଟ୍ ସିଝେଇ ଦେମା କଭର୍ କରି କରି। ମାଖନ୍ ସିଝି ଗଲାନ, ମାଖନ୍‌କେ ଇହାଦେ ମୁଇଁ ଉଲ୍ଚି ଦେମି। ମାଖନ୍ ଉଲ୍ଚି କରି ମୁଇଁ ଖାଲି କରେଇ ବସେଇ ଦେଇଛେଁ। ଇହାଦେ ତେଲ୍ ଟିକେ ଦେଇଦେମା କରେଇରେ। ଆଉ ଇ ବରିକେ ମୁଇଁ ଭାଜି ଦେମି ଲାଲ୍ କରି କରି। ବରି ଲାଲ୍ ହେଇଗଲା, ଇହାଦେ ଉଲ୍ଚି ଦେମି ବରିକେ, ଅଲଗାନୁ ରଖିଦେମି। ଏତ୍କି ଲାଲ୍ କରିଦେଇଛେଁ ବରିକେ। ତେଲ୍ ଏତ୍କି ଅଗଲିଛେ। ଆପଣମାନେ ଚାହିଁଲେ ଆଉ ଟିକେ ତେଲ୍ ଦେବେ, ମୁଇଁ ଆଉ ତେଲ୍ ନାଇଁ ଦିଏ। ତେଲ୍ ଯେତ୍କି ଦେବାର୍ କଥା ହେତ୍କି ଅଛେ। ତାପରେ ମୁଇଁ ଇହାଦେ ଲେସୁନ୍‌କେ ଦେଇଦେମି। ଲେସୁନ୍ ଲାଲ୍ ହେଇଗଲା, ଇହାଦେ ଶୁଖା ମିର୍ଚା ଆର୍ ସୁର୍ଷୋ ଦେଇଦେମି। ଟିକେ ଭାଜିଦେମା, ସୁର୍ଷୋଟା ଫୁଟିଯିବା ଆମର୍ ଭଲ୍ କରି। ଟିକେ ଏନ୍ତା ଲେସୁନ୍‌କେ ଟିକେ ସାଇଡ୍ କରିଦେମା, ସୁର୍ଷୋ ଫୁଟବାର୍ ତକ୍, ନାହେଲେ ଲେସୁନ୍‌ଟା ପୁଡ଼ି ଯାଏସି। ସବୁ ସୁର୍ଷୋ ଫୁଟିଗଲାନ। ଇହାଦେ ଆମେ ଶାଗ୍‌କେ ଦେଇଦେମା, ଦୁରା ଦୁରା କରି ଶାଗ୍‌କେ ଦେଇଦେମା, ଖଡିମା ଶାଗ୍‌କେ। ଶାଗ୍ ଖଡି ଦେଲି। ଇହାଦେ ନୁନ୍ ଯେତ୍କି ଲାଗ୍‌ବା ଦେଇଦେମା ଶାଗେ। ଆଉ ଏଟାକେ ଉଲ୍ଟା ପୁଲ୍ଟା କରି ଖଡିମା। ମିନିଟେ ମିନିଟେ ଛାଡ଼ି କରି ଏନ୍ତା କରି ଖଡି ଦେମା 3-4 ମିନିଟ୍ ତକ୍। ଶାଗ୍‌ଟା ଖଡି କରି ଖାଇଲେ ବଢ଼ିଆ ଲାଗ୍‌ସି। ସିଝେଇ ଦେଲେ ଜଲ୍ଦି ସିଝି ଯାଏସି ଶାଗ୍, ବହୁତ ପଅଁଲିଆ ଶାଗ୍ ଏ। ଏନ୍ତା କରି ଟିକେ ଟାକମା, ଆର୍ ଫେର୍ ମିନିଟେ ଛାଡ଼ିକି ଫେର୍ ଟିକେ ଉଲ୍ଟାମା। ଶାଗ୍‌ଟା ଆମର୍ ସିଝିଗଲାନ। ଇହାଦେ ସେ ମାଖନ୍ ଆଉ ବରିକେ ଏଇଥି ଲଗେଇଦେମି। ମୁଇଁ ବରିକେ ଭାଜି କରି ଛୋଟ୍ ଛୋଟ୍ କରି ଟିକେ ଭାଙ୍ଗି ଦେଇଥିଲି। ଆପଣମାନେ ଗୁଟା ଗୁଟା ଲଗାଲେ ବି ଲଗେଇ ପାରବେ। ଏନ୍ତା କରି ସବୁଆଡ଼େ ଟିକେ ମିଶେଇ ଦେମା। ଆଉ ଏଥି ଆପଣମାନେ ଖାଏସନ୍ ବେଲେ ଲେସୁନ୍ର ବଦଲା ପିଆଜ୍ ବି ଦେଇପାରବେ। ପିଆଜ୍ ଦେଇକରି ରାନ୍ଧଲେ ବି ଶାଗ୍ ବହୁତ ଟେଷ୍ଟ ଲାଗ୍ସି। ମୁଇଁ ଲେସୁନ୍ ଦେଇଛେଁ, ପିଆଜ୍ ନାଇଁ ଦେଇ। ଇଟା ହେଇଗଲାନ ଆମର୍ ସୁନସୁନିଆ ଶାଗ୍ ଖଡ୍ଡା କି ଭଜା। ଇହାଦେ ତାକେ ମିନିଟେ ବାଗି ଢାପି କରି ସିଝେଇ ଦେମା। ବରି ଆର୍ ଶାଗ୍ ମାଖନ୍ ସବୁକେ ସିଝି ଯିବା, ଭଲ୍ ମିଶି ଯିବା ସବୁଥି ବେଲେ ବଢ଼ିଆ ଟେଷ୍ଟ ଆଏବା। ସୁନସୁନିଆ ଶାଗ୍ ଖାଏବାର୍ ଲାଗି ରେଡି ହେଇଗଲାନ। ଏନ୍ତା କରି ମୁଇଁ ସୁନସୁନିଆ ଶାଗ୍କେ ଖଡିଛେଁ। ଆପଣମାନେ ବି ଏନ୍ତା କରି ଖଡି କରି ଖାଇ ଦେଖବେ, ବହୁତ ବଢ଼ିଆ ଲାଗ୍ସି। ଏଥି ଲେସୁନ୍, ଶୁଖା ମିର୍ଚା ଆଉ ବରି ଦେଲେ ଇ ଶାଗ୍ଟା ବହୁତ ଭଲ୍ ଲାଗ୍ସି। ଆଉ ଇଟା ପଖାଲ୍ ଭାତ୍ ସାଙ୍ଗେ କି ଶୁଖା ଭାତ୍ ସାଙ୍ଗେ ସାଇଡ୍ ଡିଶ୍ରେ ଖାଇଲେ ଭଲ୍ ଲାଗ୍ବା। ଆପଣମାନେ ବି ଏନ୍ତା କରି ବନେଇବେ ଆର୍ ଖାଇବେ। ଆଉ ଭଲ୍ ଲାଗ୍ବା ବେଲେ ମୋର୍ ଭିଡିଓକେ ଲାଇକ୍ କରବେ ଆଉ ସେୟାର କରବେ। Thank you.